Hello guys, welcome to my channel Mister Soumya Vlogs. ଆଉ ସମସ୍ତେ ଜାନିଥିବେ ଯେ ସମ୍ବଲପୁରିଆ ମାନେ ପଶ୍ଚିମ ଓଡ଼ିଶାର ବଡ଼ ତିହାର ଫୁସ୍ପୁନି, ଯେନ୍ଟାକି ଆଜକା ପାଳନ କରାଯାଉଛି, ମାନେ କରାଯାଉଛି। ଆଉ ଫୁସ୍ପୁନିରେ ବହୁତ ଇଏ, ବହୁତ ମଜା ମଜଲିସ୍ କରାହେସି। ଆଉ ଆମେ ବି ଗୁଟେ ହଷ୍ଟେଲରେ ଆମେ ଛୋଟ ଗୁଟେ ଏନ୍ତା ମଜା ମଜଲିସ୍ କରାହେଇଥିଲା, ଖାଇବାର୍ ପିଇବାର୍ଟା, ଯେନ୍ଟାକି ପନିର କି କାଣା, ପନିର ରନ୍ଧା ହେଇଥିଲା। ଆଉ ଦେଖୁନ୍ ଆଗ୍କେ କେନ୍ତା ଥିଲା ପନିର, କେନ୍ତା ଟେଷ୍ଟ କେନ୍ତା ଥିଲା, ନିଶ୍ଚିତ କମେଣ୍ଟ ମାଧ୍ୟମରେ ସମସ୍ତେ ଜଣାବେ। ଆଉ କେନ୍ତା ଦିଶୁଥିଲା, କିଏ କାଣା ଖାଇଲେ ବି କମେଣ୍ଟ ଜରୁର ନିହାତି କରବେ। ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଆମର ଇଟା ପଲେଇ ଆସଲା ପନିର। ସିଘା ତିଆର ପନିର। କେନ୍ତା ଲାଗୁଛେ ଦେଖ, ଏଟା କେନ୍ତା ଦିଶୁଛେ ଅଜବ ଟାଇପ୍‌ର। ହଁ। ଖାଇଲେ ଲାହା ଟିପିଯିବା। ତ ଏଇଟା ଆମେ ସମସ୍ତେ ଏଇଟା ବସିଗଲୁ। ଆଉ ଭାଗ ବଣ୍ଟା ଏଇଟା ଚାଲିଛେ। ଲାହା ଟିପିବା, କିଏ ଲାହା ନା ଥିବା ପରେ କେନ୍ତା ଲାଗୁଛେ ଟିକେ କମେଣ୍ଟ କରବ ସମସ୍ତେ। ହଁ। ନାହେଲେ ଦେଖବ ଖାଲି। ଘାଣ୍ଟି ଦେନେ ମନେ ହେଲା। ପୁରା ମସ୍ତ ପନିର ହେଇଛି। ଆଉ ଗ୍ରେଭି। ପଣ୍ଡା କହିବେ, ପଣ୍ଡା କାଁ କହିବେ? ଅଲଗା ପ୍ରକାର ହେଇଯିବ। ହଁ। ଲଭେନ୍ଦୁ ଦା, କାଁ କହିବେ? ପୁରା ବଢ଼ିଆ ତିହାର। ଆମେ କେରଳ ମେଟ୍‌ରେ ରହିଲେ ବି ଆମର ତିହାର, ଆମର ଜିନିଷ୍ ଆମେ ନାଇଁ ଭୁଲି ପାରେ। ସବୁ ଜିନିଷ୍ ପୁରା ହେଲା ପୁରା। ଜୟ ମା ସମଲେଇ। ହଁ, ହଁ। ଇଟା କଳା ଭାଇ ଆମର, ଯିଏକି ବଢ଼ିଆ ଖାଏସନ୍ ଟିକେ। ହଁ। ହଁ। ଇଟା ଆମର ଅଭିଜିତ ଭାଇ ଇଟା, ଆଉ ପଣ୍ଡା, ଲଭେନ୍ଦୁ ଦା ଇଟା, ଆଉ ମୁଇଁ। ତୁଇ। ବହୁତ ବଢ଼ିଆ। Awesome. Mind blowing, fantastic, sir. ଦେଖିପାରୁଥିବେ, ଏଇଟା ପନିର ମସ୍ତ ବଢ଼ିଆ ଲାଗୁଛେ। ଦୁଇଟା ଆମେ ଏଇଟା ଅର୍ଡ଼ର କରିଥିଲୁ, ଯେନ୍ଟାକି ଗୁଟେ ପଡ଼ିଥିଲା 104 ଗୁଟେ ଆଉ ଗୁଟେ 178। ମସ୍ତ, କମ୍ ଟଙ୍କାରେ। ଦାଦା, ଫାଇଦା। ବହୁତ ବଢ଼ିଆ। ମିଳିମିଶି ଖାଇସୁଁ, ଭାଇଚାରା ଅଛି। ପନିର ମସ୍ତ ଖାଲି। ଏଇଟା ପନିର ମସଲା ଆଉ ଏଇଟା ବଟର ମସଲା। ବଟର ମସଲା। ବଟର ନେଇଛି ଆଉ। ତ ଏଇଟା ଖାଉଛୁ ଏଇଟା। ଦେଖିପାରୁଥିବେ। ଦେଖ। ଲାହା ଟିପିଯିବା। କେନ୍ତା ଲାଗୁଛେ ଲଭେନ୍ଦୁ ଦା? ପୁରା ଏକ ନମ୍ବର ଭାଇ, ମାଡ଼େ। ଆଜ ଫୁସ୍ପୁନି ତ, ସେଥିର୍ଲାଗି ସମସ୍ତେ ଏଇଟା ଜୋସ୍‌ରେ ଖାଉଛନ୍। ଜୟ ମା ସମଲେଇ। ତ ଏଇଟା ଆମର ସରିଗଲା ଖାଇବାରଟା। ପଣ୍ଡା ପେଟ୍ ପୁରା ଫୁଲେଇ ନେଲାନ ରେ ବୁଆ। ପଣ୍ଡା କେନ୍ତା କରୁଛେ? ବଢ଼ିଆ ଲାଗେ, ସତରେ। ପୁରା ତମ ରାଣରେ ବଢ଼ିଆ ଲାଗେ। ଅଲଗା ପ୍ରକାର ପୁରା। ଏଇଟା ଆମେ ଆଣିଲୁ ପନିର ବଟର ମସଲା, 178 ଟଙ୍କା ଦେଇ। ଏଇଟା ହେଲା ପନିର ମସଲା, 104 ଟଙ୍କା ଦେଇ। ଆମରଟା ଥିଲା 30 ମିନିଟ୍ ଆସିବା ପାଇଁ, ଅଳ୍ପ ସମୟ ଲାଗିଲା। ତାଙ୍କରଟା ଥିଲା 24 ମିନିଟ୍ ଆସିବା ପାଇଁ, ଡେରିରେ ଆସିଲା। ଏତେ ଫରକ କିଛି ନାହିଁ। ମିଶି ମାସି ଖାଇଲେ ଗୋଟେ ଖୁସି ଲାଗିଲା, ଗୋଟେ ମିଶି ମାସି ଖାଇଲୁ ନି ହେ। ଏନ୍ତା ଲାଗା ଘାଣ୍ଟ ଛିଡ଼ି ଯିବା ପୁରା। ଆରେ ତ ପୁରା ଏନ୍ତା କରି। ଏଇ, ଆପଣ ଭାଇ ଆମର। ଫିଲ୍ ନାଇଁ ଖାଉଛନ୍ତି ପଣ୍ଡା। ହଁ। ପଣ୍ଡାର ପେଟ୍ ଫୁଲି ଗଲାନ।